ନମସ୍କାର, ମା ମଙ୍ଗଳା ହ୍ୟାଣ୍ଡଲୁମ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍ ଦେଖମା କେତେଟା କଟନ ପାଟ, ଯେନ୍ତା କି ଆପଣମାନଙ୍କୁ ସବୁବେଲେ ଆମର ସବୁ କଲେକ୍ସନ ଭଲ ଲାଗୁଛେ, ଆଉ ଆମର ପାଖେ ଏତ୍କି ଫୁଟଫଲ୍ ଅଛେ, ଆପଣମାନେ ଆସୁଛନ୍ ଆମର ସପ୍‌କେ, ସେଥିର୍ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଏଇଟା ହଉଛି ଗୋଟେ ମହୁଲ ବେଟାର କଟନ ପାଟ। ଆମର ଭିଡିଓ ସବୁବେଲେ ସିମ୍ପଲ ହିଁ ଥିସି, କାଏଁଥିଲାଗି ଟାଇମର ଅଭାବ, ଆଉ ଆମେ ସବୁବେଲେ ଏକଦମ ସେ କିଛି ଲକ୍ଜରିୟସ୍ ଭିଡିଓ ଆପଣମାନଙ୍କର ଲାଗି ପ୍ରେଜେଣ୍ଟ ନାଇଁ କରିପାରୁ। କିନ୍ତୁ ଏଇଟା ଦେଖୁନ୍, ଏଥିରେ ବ୍ଲାଉଜରେ ୱାର୍କ ଅଛେ, ମହୁଲ ବେଟାର, ଏଇଟା ହଉଛି ମଜେଣ୍ଡା କଲରରେ ବ୍ଲୁ କଲର କମ୍ବିନେସନର କଟନ ପାଟଟା। ବହୁତ ସୁନ୍ଦର ହେଇଛେ କଟନ ପାଟ, ଆଉ ବହୁତ ବଢିଆ ଲାଗୁଛେ। ତାର କଲର କମ୍ବିନେସନ ଆଉ ତାର ବ୍ଲାଉଜ ୱାର୍କ ବହୁତ ସୁନ୍ଦର ଲାଗୁଛେ। ଏତାର ରେଟଟା ବି ଆମେ ଜାନମା। ଇତାର ରେଟ୍ ହଉଛେ ଆପଣଙ୍କର 9000 ଟଙ୍କା, 9000 ରୁପିଜ ଇତାର ରେଟ୍ ପଡବା। ସୁନ୍ଦର ଲାଗୁଛେ ଇ କଟନ ପାଟଟା, ବ୍ଲାଉଜ ୱାର୍କ ଅଛେ ଆଉ କ୍ୱାଲିଟି ବି ଇତାର ବହୁତ ହି ବଢିଆ ଅଛେ। ତ 9000 ପଡବା। ସମ୍ବଲପୁରୀରେ ଆମେ କାମ କରିକିରି ଜାନଲୁ ଯେ ସବୁ ଏକା ଦେଖା ଯାଉଥିଲେ ବି ସବୁଥିର ରେଟ୍ ସମାନ ନାଇଁ ଥାଏ। ତ ଆପଣମାନଙ୍କୁ ଆମନୁ ରେଟ୍ ଭଲ ମିଲବା ଆଉ ସବୁ କଲେକ୍ସନ ବି ଆମନୁ ମିଲିଯିବା ଆପଣମାନଙ୍କୁ। ଆପଣମାନେ ଆମର ସପ୍‌କେ ଭିଜିଟ କରବା ନାଇଁ ଭୁଲବେ। ଏଇଟା ଗୋଟେ ଦେଖୁନ୍, ଏଟାକେ ମଜେଣ୍ଡା ନାଇଁ କୁହାଯାଏ କି ପିଙ୍କ ନାଇଁ କୁହାଯାଏ, ହେନ୍ତା ଟାଇପର ମିଶାମିଶି କଲରରେ ନୂଆ କଲର ଟାଇପର ବନା ହେଇଛେ। ବହୁତ ସୁନ୍ଦର ହେଇଛେ ତାର ବି କାମ। ଆଉ ତାର ବ୍ଲାଉଜ ପିସ୍ ଦେଖୁନ୍, ଆଉ ସବୁ କପଡ଼ା ଏକଦମ ସେ କ୍ୱାଲିଟି ବହୁତ ବଢିଆ ଅଛି କପଡ଼ାର। ବହୁତ ବଢିଆ ଲାଗୁଛେ ତାର କଲର କମ୍ବିନେସନଟା, ଆଉ ତାର କାମ ବି ବହୁତ ସୁନ୍ଦର ଆଉ ସୋବର କାମ ଅଛେ। ଆଉ ଇ ଶାଢୀ ଆପଣଙ୍କୁ ମାତ୍ର 6000 ଟଙ୍କା ପଡବା, 6000 ରୁପିଜ ପଡବା ଏଇଟା। ନେକ୍ସଟ ଦେଖମା ଗୁଟେ କଟନ ପାଟ, ଯେନ୍ଟା କି ସୁନ୍ଦର ଲାଗୁଛେ। ଏଟା ପାଟ ବାପ୍ତାରେ ଯିବା ଆପଣଙ୍କର, ବହୁତ ହାଲକା ରହେସି ପାଟ ବାପ୍ତାଟା, ଆଉ ତାର ମୁହଁଟା ପୁରା ଅରିଜିନାଲ ପାଟର ଟାଇପର ଥିସି। ଏଟା ପିଙ୍କରେ ବ୍ଲୁ କଲର କମ୍ବିନେସନର ଏଟା ଅଛେ, ଆଉ ତାର ବ୍ଲାଉଜଟା ବି ଆପଣଙ୍କର ପ୍ଲେନରେ ରହେବା, କିନ୍ତୁ ବ୍ଲାଉଜରେ ବହୁତ ସାଇନିଂ ଅଛେ। ସିମ୍ପଲ ହେଇଛେ ଅଲ ଓଭର ବଡି ଆଉ ୱାର୍କ। ପିଙ୍କ କଲରରେ ବ୍ଲୁ କଲର କମ୍ବିନେସନର ଇ ପାଟ କଟନଟା ଅଛେ। ପାଟ ବାପ୍ତା ହଉ କି ପାଟ କଟନ ହଉ, ଯାହା ବି ହଉ, ବହୁତ ଲାଇଟ ୱେଟରେ ଅଛେ। ସେଇ ପାଟ ବାପ୍ତା ହିଁ ଆଏ। ଆଉ ଇ ପାଟ ବାପ୍ତାର ରେଟ୍ ଆପଣଙ୍କର ଲାଗି ଅଛେ 10,000 ରୁପିଜ। 10,000 ରୁପିଜରେ ଇଟା ଆପଣଙ୍କୁ ମିଲିଯିବା। ନେକ୍ସଟ ଗୁଟେ ପାଟ ବାପ୍ତା ଦେଖମା, ଯେନ୍ଟା କି ଗ୍ରୀନ ଆଉ ରେଡ କଲର। ଇ ଗ୍ରୀନକେ ମିଟୁ ଗ୍ରୀନ କହେସନ୍, ବହୁତ ସୁନ୍ଦର ହେଇଛେ। ମିଟୁ ଗ୍ରୀନ କଲର କମ୍ବିନେସନରେ ଇ ପାଟ ବାପ୍ତାଟା ଅଛେ, ସୁନ୍ଦର ହେଇଛେ। ଦେଖୁନ୍ ଡିଜାଇନ ରେଡ କଲର କମ୍ବିନେସନରେ ଅଛେ, ଆଉ ତାର ଯେନ୍ ରୁଦ୍ରାକ୍ଷ ଅଛେ ଯେନ୍ ତଲେ, ସେଟା ଷ୍ଟାର ଷ୍ଟାର ହେଇକି ରୁଦ୍ରାକ୍ଷଟା ଅଛେ, ବହୁତ ସୁନ୍ଦର ହେଇଛେ।